Winners see the gain, but losers see the pain. Winners see the gain, but losers see the pain. ଆମେ ସଭେ ଜାନିଛେଁ, ଦୁନିଆରେ ଜିତବାର୍ ଲୋକ୍ ଖାଲି ଆଗ୍କେ ବଢ଼ବାର୍ଟା ଦେଖ୍ସି। ହେଲେ ଜଣେ ହାରୁଆ ଡରୁଆ ଲୋକ୍ ସବୁବେଲେ ଦୁଃଖ କଷ୍ଟ ଇ ସବୁ ଜିନିଷ୍କେ ଦେଖିକରି ତାର୍ ଜୀବନ ସାରି ଦେସି। ଏ ଦୁନିଆରେ ସବେ ଆଗ୍କେ ବଢ଼ବାକେ ଚାହୁଁଛନ୍, ହେଲେ କେନ୍ତା କରି ଆଗ୍କେ ବଢ଼ମା, କାଣା କର୍ମା, ଏ ବିଷୟରେ ସବେ କେହି ବି ଟିକେ ନି ଭାବବାର୍। ଇ ସବୁ ଜିନିଷ୍କେ ଯଦି ଆମେ ଜାଣବାକେ ଗଲେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଆର୍ ଯାହା ବି କିଛି ଶିଖବାକେ ମିଲବା, ଯାହା ବି ଶିଖିବେ, ଇ ସବୁ ଜିନିଷ୍କେ ନିଜର ଜୀବନରେ ଥରେ ବ୍ୟବହାର କରୁନ୍। ଆମେ ଜାଣିଛା ସବେ, ଯଦି ଆମର ଜୀବନରେ ସେ ଜିନିଷ୍କେ ବ୍ୟବହାର ନି କର୍ମା, ତାହେଲେ ଆମେ କେବେ ବି ଆଗ୍କେ ବଢ଼ି ନି ପାରା। ତ ଥରେ ବ୍ୟବହାର କରୁନ୍ ଆଉ ଆଗ୍କେ ଦେଖୁନ୍। ଯେନ୍ତା କି ଆମେ ଶୁଣବାକେ ପାଇଥିମା, सफल लोग कुछ अलग काम नहीं करते, वो हर काम को अलग तरीके से करते हैं। सफल लोग कुछ अलग काम नहीं करते, वो हर काम को अलग तरीके से करते हैं। ଇ ସବୁ ଜିନିଷ୍କେ ଆମେ କେନ୍ତା କର୍ମା? ଆମକୁ ମୋଟିଭେସନ୍ କେନୁ ଆସ୍ବା? ରିଏଲ୍ ସୋର୍ସ ଅଫ୍ ମୋଟିଭେସନ୍ କାଣା? ଜଣେ ମନୁଷ୍କେ କେନ୍ତା କରି ମୋଟିଭେସନ୍ ଆଏସି? କେନ୍ତା କରି ସବୁବେଲେ ଆମେ ମୋଟିଭେଟେଡ୍ ହେଇ ରହିପାର୍ମା? କିଛି ଲୋକ କହେସନ୍, ସକ୍ସେସ୍ର ଅର୍ଥ ମୋଟିଭେସନ୍ ଏ। କିଛି ଲୋକ କହେସନ୍, ପଇସାର ଅର୍ଥ ମୋଟିଭେସନ୍ ଏ। ତାର ମାନେ କାଣା? ମୋଟିଭେସନ୍ ଖାଲି ସକ୍ସେସ୍ ଆସୁଥିବାର ତ? ମୋଟିଭେସନ୍ ଖାଲି ପଇସା ଆସୁଥିବାର ତ? ତାରପରେ କାଣା? ତାରପରେ କିଛି ନାଇଁ? ନାଇଁ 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 ନାଇଁ, ହେନ୍ତା ନୁହେଁ। ଆରେ କୁହାଯାଏସି, motivation should not be outside in. Motivation should not be outside in, it should be inside out. ମୋଟିଭେସନ୍ର ଲାଗି ଯେତେବେଲେ ତକ୍ ଆମେ ବାହାରିଆ ଜିନିଷ ଉପରେ ନିର୍ଭର କର୍ମା, ସେତେବେଲେ ତକ୍ ଆମେ ଦୁନିଆରେ କିଛି ବି ନାଇଁ କରିପାରା। କାରଣ ଯଦି ବାହାରୁ ଆସୁଥିବାର ମୋଟିଭେସନ୍ର ରାସ୍ତା ତମର ଲାଗି ବନ୍ଦ ହେଇଗଲା, ତାହେଲେ ତମେ ମୋଟିଭେସନ୍ ବି ସରିଗଲା। ଆକ୍ଚୁଆଲି ଅସଲି ମୋଟିଭେସନ୍ର ଅର୍ଥ କାଣା ଜାଣିଛ? ଅସଲି ମୋଟିଭେସନ୍ର ଅର୍ଥ ହେଉଛି ବିଲିଫ୍ ସିଷ୍ଟମ୍। ଯାହାର ବିଲିଫ୍ ସିଷ୍ଟମ୍ ଯେତ୍କି ଷ୍ଟ୍ରଙ୍ଗ ହେ, ତାର ମୋଟିଭେସନ୍ ସେତ୍କି ଷ୍ଟ୍ରଙ୍ଗ ହେ। କାଣା ଆପଣମାନେ ଜାଣିଛନ୍, ଥାଇଲାଣ୍ଡର ଆଦିବାସୀ ମହିଳାମାନେ ତାଙ୍କର ଗୋଟେ ତିହାର ଥି ବାଉଁଶ ଖୁଟିକି ଗୁଜା ଗୁଜା କରି ତାଙ୍କର ଦେହେଁ ମୁହେଁ ସବୁନେ କୁଚି ହେସନ୍। ଇ ସବୁ ଜିନିଷ୍କେ ତମେ ଆମେ ଯଦି ଦେଖ୍ମା, ତାହେଲେ ଆମକେ ଲାଗ୍ବା ଯେ ସେଟା ଗୋଟେ ଟର୍ଚର୍ ଏ। କିନ୍ତୁ ସେମାନେ କହେସନ୍, ଏଟା ଟର୍ଚର୍ ନୁହେଁ ସେ, ଏଥିର୍ ଦ୍ୱାରା ଭଗବାନ ଆମକେ ଶକ୍ତି ଦଉଛେ, ଆମେ ପ୍ୟୁରିଫାଏ ହଉଛୁଁ। ଇଟାକେ କୁହାଯାଏସି ରିଏଲ୍ ମୋଟିଭେସନ୍, ଇଟା କୁହାଯାଏସି ବିଲିଫ୍ ସିଷ୍ଟମ୍। ଆମେ ସମସ୍ତେ ଦେଖିଥିମା, ଟିଭି ମାନକେ ବି ଇଷ୍ଟର୍ନ ଇଣ୍ଡିଆର ଲୋକ ମାନେ ସବୁ ଅଙ୍ଗାରରେ ଚାଲସନ୍ ତାଙ୍କର ଗୋଟେ ପର୍ବରେ। କାହିଁକି ଅଙ୍ଗାରଥି ଚାଲସନ୍ ତାଙ୍କର ଗୋଟେ ପର୍ବରେ? ତ ତମେ ଆମେ ଯଦି ଦେଖ୍ମା, ସେଟା ଆମେ କହମା, ଇବା ପୋଡ଼ିଯିବା, ଇବା ତାର ଗୋଡ଼ ଜଲିଯିବା। ହେଲେ ସେମାନେ କହେସନ୍, ମା ଦୁର୍ଗା ଆମକେ ଶକ୍ତି ଦଉଛନ୍, ଆମର୍ ସବୁ ଦୁଃଖ ଦରଦକେ ସେ ନେଇ ଯାଉଛନ୍। ଏନ୍ତା ଜିନିଷ୍କେ ହିଁ କୁହାଯାଏସି ରିଏଲ୍ ମୋଟିଭେସନ୍, ଇଟା ହିଁ କୁହାଯାଏସି ବିଲିଫ୍ ସିଷ୍ଟମ୍।